ତ ନମସ୍କାର ଚାଷୀ ଭାଇମାନେ, କେନ୍ତା ଅଛନ୍? ଆର୍ ଗୁଟେ ନୂଆ ଭିଡିଓରେ ସ୍ୱାଗତ କରୁଛେଁ ଆପଣମାନଙ୍କର ଲାଗି, ଯେନ୍ଟା କି ନୂଆ ହର୍ବିସାଇଡ୍ ଗୁଟେ ନେଇକରି ଆଇଛେଁ, ଯେନ୍ଟା କି ଆପଣମାନଙ୍କର ଧାନରେ ଯଦି ବି ଘାସ ହେଇଗଲାନ ବୋଲଛ, ଆରୁ ଆପଣମାନକେ ଯଦି ବି ମେଡିସିନ୍ ଜାନି ନି ପାରବା କେନ୍ ମେଡିସିନ୍ଟା ମାରମି, ଯେନ୍ଟା କି ଆପଣମାନକେ ସୁଙ୍ଗନା ହେଇଛେ, ଆପଣମାନଙ୍କର ଜମିନ ଯଦି ବି ସୁଙ୍ଗନା ହେଇଛେ ବା ଭତ୍ତା ହେଇଛେ, ତାପରେ ଝିପା ହେଇଛେ, ଇ ଲୁଟା ମାନେ ଯଦି ବି ହେଇଛେ ବୋଇଲେ କେନ୍ ମେଡିସିନ୍ଟା ମାରଲେ ଆପଣମାନଙ୍କର ଗ୍ୟାରେଣ୍ଟି ଛାଡ଼ବା, ମୁଇଁ ଆପଣମାନକେ ବତାମି ଇ ଭିଡିଓ ମାଧ୍ୟମରେ। ଆମର୍ ଚ୍ୟାନେଲ୍ ଯଦି ବି ନୂଆ ହେଇକରି ଆଇଛ ବୋଇଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଆରୁ ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି। ଆପଣମାନକେ ଦେଖାମି ସେ ମେଡିସିନ୍ ନା ଆରୁ ମେଡିସିନ୍ କେନ୍ତା କରି ମାରବ, କେତେ ଦିନେ ମାରବ, ଚାଲ ଏବେ ଜାନମା। ତ ଗାଇସ୍, ଯେନ୍ଟା କି ଦେଖିପାରୁଥିବେ, ଯେନ୍ଟା କି ଆପଣମାନକେ ଟାଟା କମ୍ପାନୀର, ଟାଟା ପ୍ରଡକ୍ଟର ଯେନ୍ଟା କି ପେନଫ୍ଲୋର ବୋଲିକରି ହର୍ବିସାଇଡ୍ ମିଲବା ଆପଣମାନକେ, ଯେନ୍ଟା କି ପେନଫ୍ଲୋର, ଯେନ୍ଟା କି ଆପଣମାନେ ଏକର ପ୍ରତି ଯେନ୍ଟା କି 500 ml ଆଏବା, ଯେନ୍ଟା କି ଆପଣମାନକେ 1800ରୁ 2000 ଭିତରେ ଆପଣମାନକେ ଏମାଉଣ୍ଟଟା ମିଲିଯିବା ଇ ମେଡିସିନଟା। ତ ଗାଇସ୍, ଇତାର କମ୍ପୋଜିସନ୍ ହିସାବେ ଜାନବା ବୋଇଲେ ଯେନ୍ଟା କି କ୍ଲୋରୋଥାଇଓଫିନ୍ ବେଞ୍ଜାଲିନ୍ ଯେନ୍ଟା କି 1.31% ଅଛେ, ଆର୍ ଗୁଟେ ଯେନ୍ଟା କି ପିନକ୍ସୋଲିୟମ୍ 2% 1 ପଏଣ୍ଟ ଯେନ୍ଟା କି ଅଛେ। ଆପଣମାନେ ଯଦି ବି ଇଟାକେ ବୁନା ଧାନ୍ ବା ରୁଆ ଧାନ୍ରେ ଇଟାକେ ପ୍ରୟୋଗ କରିପାରବେ। ଆପଣମାନେ ଯଦି ବି ବୁନା ଧାନ୍ରେ କରୁଛନ୍ ବୋଇଲେ ଆପଣମାନେ ନି ବିହିଡ଼ିବାର ପୂର୍ବରୁ ଇ ମେଡିସିନ୍କେ ପ୍ରୟୋଗ କରବେ ବୋଇଲେ ଆପଣମାନଙ୍କର ରିଜଲ୍ଟ ଭଲ୍ ଦେବା। ଆପଣମାନେ ଯଦି ବି ଲୁଟା ଦୁଇରୁ ତିନ୍ ପତର୍ ବା ଚାର୍ ପତର୍ ହେଲେ ବି ଆପଣମାନେ ଇଟାକେ ପ୍ରୟୋଗ କରିପାରବେ। ତ ଆପଣମାନେ ଯଦି ବି ଏକଡ଼ ହିସାବେ ଡୋଜ୍ ଦେଖମା ବୋଇଲେ ଯେନ୍ଟା କି ଏକଡ଼କେ ଆପଣମାନେ 500 ml ଲେଖା ଯେନ୍ଟା କି ଡୋଜ୍ ଆଏବା। ଆପଣମାନେ ଯଦି ବି 20 ଲିଟର ପାନିରେ ଆପଣମାନେ 50 ml ଲେଖା ଯେନ୍ଟା କି ପକେଇ କରି ଆପଣମାନେ ସ୍ପ୍ରେ କରିପାରବେ।